ହଁ, କେନକେ ଯାଉଛୁ? ଭିଡିଓ ବନେଇ। ପୁରା ବ୍ୟାଗରେ ପ୍ୟାଣ୍ଟ ସାର୍ଟ ଧରଲା। ଯେ ଇ ଗେଟଅପରେ ବାସ୍ନା କଲେ ମଗ ମଗେ ଯାଉଛେ କାଣା? 11ଟା ସେଣ୍ଟ ବୋଲେ କମ୍ ଟେ? ତୋର କ୍ୟାମେରା କିଏ ଧରବା? ଦୁଇଟା ଯାକ। ହେଲେ ଇଏ ବେଷ୍ଟ କ୍ୟାମେରା, ଇଏ ଲୋ କ୍ୟାମେରା। ଓହୋ, ଇଏ ଲୋ? ହଁ। ଇଏ ବେଷ୍ଟ ଧରବା। High, high, high. High FI. ଇ ଯେନ୍ ପିନ୍ଧିଛ, ଇ ଡ୍ରେସଟା ଆହୁରି ଭଲ ଲାଗୁଛେ। ଏଟା ଭଲ ଲାଗୁଛେ ତ। ତ ଇ ଡ୍ରେସଟା ପିନ୍ଧିକି କରୁନୁ। କରିବି, କରିବି, ସବୁ କରିବି। ଭିତରେ ଗୋଟେ ଅଲଗା କଲର ପିନ୍ଧିବ ଯେ, ହେନ୍ତା କଳାଟା। ଏଁ? ସବୁତକ ପ୍ୟାଣ୍ଟ ସାର୍ଟ? ହଁ। ଯେତେ ନୂଆ ପ୍ୟାଣ୍ଟ ସାର୍ଟ ଥିଲା, ସବୁ ଧୋଇଦିଅ। ଯା, ଯା। ରିଲ୍ସ ପାଗଳ। ରିଲ୍ସ ପାଗଳ କିଏ? ଆଜି ସେ ପଳେଇବା ରିଲ୍ସ କରି, ମୁଁ କ୍ୟାମେରା କିଏ ଧରବା? ନାଇଁ ବନେ ଆଜି। ଦେଖ ତ, ଏନ୍ତି ବିଛୁଆତି ଭଳିଆ ହଉଛେ ଯେ। ସୂତ୍ର ଯିବା କନେ। ହେଭି ଡ୍ରାଇଭର ପୁରା ମାଗଣା। ଇରେ ହେଭି ଡ୍ରାଇଭର। ସେମାନେ ରିଲ୍ସ ବନେଇବେ, ଇମାନେ କେମିତି ବୁଝାଟା ବୋହିକି ଦେଖ ତ। ରିଲ୍ସ ଯିଏ ବନେଇବା ସେ ହେତ୍କି ନାହିଁ। ଆସିଗଲା ଜଣେ ଭାଇ ଭୁଇଁଆ ଦୋକାନକୁ ଆସିଛନ୍। ଯାଉ ଆମେ ନଦୀକି ଯିମା। ଅମିତ ଯେନ୍ ପଢ଼ିଗଲା, ଇନେ ତାର ସାର୍ଟ ପ୍ୟାଣ୍ଟ ଗଦେଇ ଦେଇଛେ ମୁଇଁ। ରିଲ୍ସ ବନେଇ। କିଆଡ଼େ ଗୋଟେ ଯାଉଛେ ରିଲ୍ସ ବନେଇ ପରେ। ମୁଠି ପଳେଇବେ। ହଲା ହେତରା ଫୁଲ ସାର୍ଟ ପ୍ୟାଣ୍ଟ ଧରିଛେ। ଏ ଦେଖ, ଇଆଡ଼େ ଗୁଟେ। ଏ କ୍ୟାମେରା ଧରବା ଲାଗି ତାକୁ ଖାସ ଖାଲି ନଉଛେ। ଇଟା ଖାଲି କ୍ୟାମେରା ଧରବା ଲାଗି ଖାସ ଖାଲି ନଉଛେ। ହଁ। ମୁଇଁ ବି ଯାଇଥିଲି ଟିକେ ହେତେ ତ। ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରବାଟା ବିଲକୁଲ ନାଇଁ ଭୁଲବେ। ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ। ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଫେର୍ ସକାଳୁ ସକାଳୁ ଏଇଟା ଦେଖୁନ୍, ଯେନ୍ ଟିକେ ଭିଡ଼ିଓ କ୍ଲିପ୍ ଦେଖିଲି କିନି, ସେଟା କାଲିର ଭିଡ଼ିଓ ଥିଲା, ମାନେ ଗୁଟେ କ୍ଲିପ୍ ଥିଲା, ଆଡ଼୍ କରିଦେଇଛେଁ ଏଥିରେ। ଆର୍ ଏଇଟା ଦେଖୁନ୍, ସକାଳୁ ସକାଳୁ କାଣା ଖାଲି ଖୁରିଗିନାଟା ଦେଖାଉଛେ ବୋଲିକି ଆପଣମାନେ ଭାବୁଥିବେ। ତ ଏଇଟା ମୁଇଁ ଭଜା ବନେଇବି କୋବିଟେ, ଫୁଲକୋବିଟେ। ଏଇଟା କାଲି ଅଣେଇ କରିଥିଲି 20 ଟଙ୍କା ଦେଇକିରି। ଆଉ ଏଇଟା ଅମିତ କ୍ୟାମେରା ଧରୁଛେ, ଏଇଟା ପାକ ନେଇକି ଦେଖୁଛେ। ମୁଇଁ କ୍ୟାମେରା ଦେଖିକି ହସି ଦଉଥିଲି ଟିକେ। ଏଇଟା ପାକ ଆଣ କହିଲି ଯେ ପୁରା ପାକ ଧରିଲା, ତାରପରେ ଏଇଟା ହସୁଥିଲି। ଆଉ ଫେର୍ ଦୂରକ ବୋଇଲେ ପୁରା କେତେଟେ ଦୂରକ ପୁରା ନେଇଯାଉଥିଲା ଅମିତ। ଆଉ ଏଇଟା ମୁଇଁ କୋବି କାଟୁଛେଁ ଦେଖୁନ୍, ସକାଳୁ ସକାଳୁ କେନ୍ ଷ୍ଟାଇଲରେ ବସିଛେଁ ଗୁଟେ ଦେଖୁନ୍। ଚକା ପକେଇକି ବି ବସି ନାଇଁ ହେବାର୍ ଶୀତରେ, ବହୁତଟେ ଶୀତ କରୁଛେ। ପାଖାପାଖି 7:30 ହେନ୍ତି ହେଇଯାଇଥିବା। ଆଉ ଉଠୁ ଉଠୁ ତ ଆମର୍ ଇନେ ଖାଇବାର୍ ଚିନ୍ତାଟା ଆଗ ଆମେ କରସୁଁ। ଆର୍ ଇନେ ମୁଇଁ ବୋଲିକି ନାଇଁ, ଆମର୍ ଇନେ ସମସ୍ତେ ହେନ୍ତି ହିଁ କରସୁଁ। ଆଉ ସକାଲୁ ତୁଣ ଟିକେ ନାଇଁ ହେଲେ ନାଇଁ। ଅଧା ମାନେ ତ, ମାନେ ଚାଷୀ ମାନେ ଯେନ୍ ମାନେ କି ଆର୍ ବି ଯେନ୍ ମାନେ ସକାଲୁ ନୁନ୍ ଧରି ଖାଏସନ୍, ମୁଇଁ ଦେଖିଛେଁ ବହୁତ୍ ଠାନେ। ଆଉ ଇନେ ସକାଳୁ ସକାଳୁ ଆମର୍ ଇନେ ତୁନଟା ନିଦାନ୍। ଆଉ ପରେ ଯାହା ହେଲେ ବି ଚଲବା, ବେଳା ଟାଇମ୍ରେ ନାଇଁ ଖାଇଲେ ବରଂ ଚଲବା। ଏବେ କିନ୍ତୁ ସକାଳୁ କିନ୍ତୁ ତୁଣ ନାଇଁ ହେଲେ ନାଇଁ ଖାନ୍ ଆମର୍ ଇ ସାହିଟା। ଆଉ ଏଇଟା କାଟି ଦଉଛେଁ, ସେଥିରେ ନ ପାତଲ ଘଣ୍ଟା ଆରୁ ଆଳୁଟେ, ବାଇଗଣଟେ ଦେବାର୍ କଥା, ମୋର୍ ପାଖରେ ବାଇଗଣ ନାଇଁନ, ତ ହେଥିର୍ଲାଗି ନାଇଁ ଦେଇ ବାଇଗଣ। କୋବିଟା ସବୁ ତ କାଟି ଦଉଛେଁ ଦେଖୁନ୍, ସକାଲୁ ଟିକେ ଟିକେ ଖାଏମୁ ଆର୍ ବେଲାକ ଟିକେ ଟିକେ ଖାଏମୁ ବୋଲିକିରି। ଯେନ୍ମାନେ ଘରେ ରହୁଛନ୍ ତ ସେମାନେ ରାନ୍ଧୁଥିବେ ତ ନା, ଆଉ ଯେନ୍ମାନେ କାମ୍ କରି ଯାଉଛନ୍ ବାହାର୍କେ ହଉ କି ଚାଷ କାମ ଯେନ୍ଟା ବି ଖେତ୍ ଖଲାକ ଗଲେ କେତେବେଲେ ହେଲେ ସେମାନେ ରାନ୍ଧବେ କହୁନ୍? ତ ନେ ରାନ୍ଧନ୍ ଲାଗି ଆମେ ଘରେ ନ ଅଛୁଁ ବୋଲି ଇଟା ରାନ୍ଧି ଦଉଛୁଁ। ଆମର୍ ଇଠାନେ ଇନ ଲୁକେମାନେ କେନ୍ ଆଡ଼େ ଗଲେ ବି କିନି ରାତିରୁ ରାନ୍ଧିକିରି ଖାଇକିରି ଯାଏସନ୍, ତତଲା ଭାତ ଆର୍ ତୁଣ। ଇଟା କାଟି କୁଟା ଦମା ଆର୍ ଇଟାକ ଭଜା ବନେଇଦେବି। ଇଟା ଦୁକାନକୁ ବି ଦେଖୁନ୍ ଡାକୁଥିଲେ, ଆର୍ ମୁଇଁ ଇଟା ଦୁକାନ୍କୁ ଟିକେ ଟିକେ ଦେଖୁଥିଲି କିଏ ଡାକ୍ଲା ବୋଲି, ଆର୍ ମୁଇଁ ଇଟା କାଟୁଛେଁ। ଆଉ ଏଇ ଯେନ୍ ଥାଳିଟା କାଟୁଛେଁ, ଦେଖୁନ୍, ଥାଳିରେ ରଖିଛେଁ ଗୁଟେ ଥାଳିରେ, ଆର୍ ଗ୍ଲାସ୍ଟା, ଏଇ ଥାଳି, ତସଲା, ଛୋଟ୍ ଥାଳି, ବଡ଼୍ ଥାଳି, ସବୁ ଇଟା କିନି ଚକୋଲେଟ୍ ମାନକୁ ଆଇସି। ଗିନାଟା ବି ଦେଖୁନ୍, ଛୋଟ୍ଟେ ଗିନା ଯେନ୍ ଅଛେ, ଆର୍ ଛୋଟ୍ ଛୋଟ୍ ଗ୍ଲାସ୍ ଚାର୍ଟା ବି ଆସିଛେ, ମୁଇଁ ସେଟା ରଖିଦେଇଛେଁ, କେତେଟେ ବ୍ୟବହାର୍ କରୁଛେଁ ବୋଲି। ଲୁକ ଯେତ୍କି ନାଇଁ ମୋର୍ କିନି, ମୋର୍ ଜିନିଷ ପାତି ସେତ୍କି, ମାନେ ଇ ଷ୍ଟିଲ୍ ସାମାନ୍ ତକନ ଅଧିକ ହେଇଯାଏସି, ମାଜି ମାଜି ଅଥା ହେଇଯାଏସି ମୁଇଁ ସଫା କରି କରି। ଆଉ ଇଟା ଇ ସବୁ ଚକୋଲେଟ୍ ମାନକୁ ଆଇସି ଫ୍ରି, ଆଉ ଚକୋଲେଟ୍ ବିକି ଦେସି, ଆରୁ ଇଟାକ ଫ୍ରିରେ ରଖିଦେସି। ଏଟା ତେଲ ଟିକେ ଦେଇ ଦେଇଛେଁ, ତେଲରେ ସୋରଷ ଜିରା ପକେଇ ଦେଇଛେଁ, ଦେଖି ପାରୁଥିବେ। ଆଉ ଏପଟେ କୋବି ଯେନ୍ କାଟିଛେଁ, ଭଜା ବନେଇବି। ଆଉ ଏଇଟା ସକାଳେ ଚାହା ବନେଇଥିଲି ଖୁରି ବାଟେ, ତ ପିଇ ଦେଇଛେଁ ଟିକେ, ଆଉ ଟିକେ ଅଛି ଲାଲି ଚାହା। ସିନାକେ ଚିଲ୍ଲୁ, ପୁନାକେ ଚିଲ୍ଲୁ। ଛି, ଛି, ଛି ରେ ନନି, ଛି, ଛି, ଛି। ମୋର୍ କେଶକେ ଏନ୍ତା ପାସରି ଦେଲୁ। ସିନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ୍ ଚିହ୍ନଲୁ ନା। ଛି, ଛି, ଛି ରେ ନନି, ଛି, ଛି। ଗାଁ ଯାଇକରି ଆଇଲା ବେଲେ କେନ୍ତା ପାସରି ଦେଲୁ ରେ ନନି, ଛି, ଛି, ଛି। ମାର୍କେଟ ଖାଇଛେ ଏଇ ଗୀତଟା। ଏବେ ଜଷ୍ଟ ଅମିତ ଲଗେଇଥିଲା, ତ ହେଥିଲାଗି ମୋ ପାଟିରେ ବି ପଳେଇ ଆସିଲା, ନାହେଲେ ତ ମୁଇଁ ନାଇଁ ଗାଇସି ପ୍ରାୟ ଟାଇମ୍। ମୁଇଁ ତ ଆପଣମାନେ ତ ଦେଖୁଥିବେ, ଆଉ ମୁଇଁ ସବୁବେଳେ ପ୍ରାୟ ଟାଇମ୍ରେ ମୁଇଁ ଗୁଣୁ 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 ହେଉଥିବି, ଯେନ୍ସି ଗୀତ ହେଲେ ଟିକେ ଗାଉଥିବି। ଶାନ୍ତିରେ ଟିକେ ରହିବାର୍ ଲାଗି ମତେ ଭଲ୍ ନାଇଁ ଲାଗେ, ବେଜରେ ବେଜରେ ହେଉଥିବି ନ ହେନ୍ତି। ସେଥିଲାଗି ଟିକେ ଗାଇଦେଲି ଆଉ। ସିନାକେ ଚିହ୍ନଲୁ, ସିନାକେ ଚିହ୍ନଲୁ, ମନୁଷ୍ ଚିହ୍ନଲୁ ନାଇଁ। ଛି, ଛି, ଛି ରେ ନନି, ଛି, ଛି, ଛି। 92 ସାଲର ଗୀତଟା ପରେ ଏଇଟା ଏବେ ଭାଇରାଲ୍ ହଉଛେ ଆଉ। ମୁଇଁ କିନ୍ତୁ ବନେଇ ନାଇଥିଲି ଇ ଗୀତରେ ଭିଡ଼ିଓଟେ, ବନେଇବି ବନେଇବି ବୋଲୁଛେଁ, ଆଉ ବାକି ନାଇଁ ଜାଣବାର୍ ଟିକେ ଆକ୍ସନ୍ ଫାକ୍ସନ୍ଟା ଆଉ କେଁ କର୍ମା। ଆଉ ଏଇଟା ଜିରା ଗୁଣ୍ଡ ଟିକେ, ଧନିଆ ଗୁଣ୍ଡ ଟିକେ ଦେଇଦେଲି, ଆଉ ମସଲା ଗୁଣ୍ଡ ଆଜି ନାଇଁ ଦିଏଁ। ମସଲା ଗୁଣ୍ଡ ଟିକେ ଭଲ୍ ନାଇଁ, ବାସ୍ନା ହେସି ଟିକେ ଅଧିକ। ହଳଦୀ ଦେଲି କିନି ଯେ ମନେ ନାଇଁ ପଡ଼ଲା, ହଳଦୀ ବୋଧେ ନାଇଁ ଦେଇ। ହଁ ତ, ଆଉ ହଳଦୀ ନାଇଁ ଦେଇ, ଆଉ ଟିକେ ଦେଇଦେମା ହଳଦୀ ଟିକେ। ଛି, ଛି, ଛି ରେ ନନି, ଛି, ଛି, ଛି। ଛି, ଛି, ଛି ରେ ନନି, ଛି, ଛି, ଛି। ସିନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମନୁଷ୍ ଚିହ୍ନଲୁ ନାଇଁ। କାଁ ସେନୁ ସାର୍ ତ ଗୀତ ବି ଜାଣିନି, ମୁଁ ହେତ୍କିନ ଜାଣିଛେ, ଏତ୍କିନ ବିଟି ବିଟି ହଉଛେ। କେଁ କର୍ମା ଆରୁ, ଏତେ ଥର ଶୁଣଲିନ କିନ୍ତୁ ମନେ ନାଇଁ ରହି, ସ୍ମରଣ ଶକ୍ତି ଟିକେ କମ୍ ବୋଧେ। ଆଉ ଡ୍ୟାନ୍ସ କଥା ବି କହୁଥିଲେ ମତେ, ବାକି ଡ୍ୟାନ୍ସର ଥରେ ଦେଖିଦେଲେ ଡ୍ୟାନ୍ସଟା ମନେ ରହୁନାହିଁ ମତେ ଆକ୍ଚୁଆଲି। ଷ୍ଟେପ୍ ମାନେ କରିଦଉଛେଁ ସାଙ୍ଗେ ସାଙ୍ଗେ, ଆଉ ଷ୍ଟାର୍ଟ କଲା ବେଳକୁ ଭିଡ଼ିଓଟା ମନେ ନାଇଁ ରହି। ଆଉ ଏଇ ଥାଳିଟା ଦେଖୁନ୍, ଏଥିରେ ପୁରା ଖାପ ଖାଇକି ରହିଛେ ଭଜାରେ, ଖାପେ ହେଇକି ରହିବା ହେଟା। ଗ୍ୟାସ୍ ଟିକେ କମ୍ କରିଦେମା ଜାଳଟା। ହେଇଗଲା। ତାପରେ ଏଇଟା ଭାତ ରେଡି ହେଇଗଲା, କୋବି ତରକାରୀ। ଏଇଟା ଗରମ ଭାତ, ମାନେ ଭାତ ଗରମଟା ପଖାଳି ପାଣି ଦେଇ ଦେଇଛେଁ ସେଥିରେ, ଆଉ ଶୁଖା ନାଇଁ ରଖି। ବର୍ତ୍ତମାନ ଆମେ ଏଇଟା ଖାଇମୁ। କାଣା ହେଇଗଲା? ତ ଚାଲୁନ୍ ଫ୍ରେଣ୍ଡସ୍, ଖାନା ପିନା ସରଲା। ଏବେ ଦେଖୁନ୍, ମୁଇଁ ରିଲ୍ସ ବନେଇବା ଲାଗି ଆସିଛେଁ, ମାନେ ଆଶା ଦିଦି ଘର ଛାତ ଉପରକୁ। ଆଉ ଏବେ ଟିକେ ପ୍ରାକ୍ଟିସ୍। ଏଇଟା କ୍ୟାମେରାମ୍ୟାନ୍। କ୍ୟାମେରାମ୍ୟାନ୍ ଏବେ ଦେଖିଥିବେ ତାହାକୁ ଆପଣମାନେ। ଇମାନେ ଭିଡ଼ିଓ ବନଉଛନ୍ ଯେ କେତେ ଲୁକ ଖାଲି ଦେଖି ଆଇଛନ୍ ଦେଖ। ଏତ୍କି ଲୁକ ଛୁଆ ଛୁଇ ଖାଲି ଦେଖୁଛନ୍। ଆଉ ସେ ଭିଡ଼ିଓରେ ବହୁତ ସାରା ଭଲ ପାଇବା ଦେଇଥିଲେ, ତ ହେଥିଲାଗି ପୁଣି ମୁଇଁ ବନେଇବା ଲାଗି ଟ୍ରାଏ କରୁଛେଁ ଇ ଭିଡ଼ିଓଟା। ମାନେ ଦେଖିପାରୁଥିବେ, ଗଜରା ଗଭା ବୋଲି ହଉଛେ। 15 ପ୍ଲସ୍ ରେ ବନାଉଛେ ଆଜ୍ଞା, ଆଇଫୋନ୍ 15 ରେ। କଳା ପଡ଼ିଗଲା ନା, କର ଶୁଭ। ତୁଇ କୁହ କିଛି କର। ଭିଡିଓ କରବି? ହଁ, ଷ୍ଟାର୍ଟ କର। ୱାନ୍, ଟୁ, ହଁ, କରିସାରିଲ ଦେଖେ। ଦେଖୁନ୍, ମୋର୍ ଇନଷ୍ଟାଗ୍ରାମ୍ ରିଲ୍ସ ପାଗଳ ହେଉଛୁଁ ଆମେ। ତ ଗଲା ଭିଡିଓରେ ରିଲ୍ସ କେମିତି ବନେଇସି, ସେଟା ବହୁତ ସାରା ଭଲ ପାଇବା ଦେଇଛନ୍। ତ ହେଥିଲାଗି ମୁଇଁ ଫେର୍ BTS ଭିଡିଓଟା ଷ୍ଟାର୍ଟ କରିଛେଁ, ମାନେ ଫେର୍ କେନ୍ତି କାଣା ବନେଇସି ବୋଲିକି ଆପଣମାନଙ୍କୁ ଦେଖଉଛେଁ। ଆପଣମାନେ ପସନ୍ଦ କରସନ୍ ବୋଲିକିରି ମୁଇଁ ଦେବି ବୋଲିକି ଭାବଲି ଇଟା ଦେଲି। ଆଉ ଏନ୍ତି ହିଁ ମୁଇଁ ବନେଇସି ରିଲ୍ସ ଭିଡିଓ। ତ ଦେଖିପାରୁଥିବେ ଆପଣମାନେ, କେନ୍ତି ଲାଗୁଛେ ଯେ ପ୍ଲିଜ୍ କମେଣ୍ଟରେ ବତେଇବେ, ଆଉ କାଣା ଭୁଲ୍ ଥିଲେ କହିବେ। ବହୁତ ସାରା ପରିଶ୍ରମ କରୁଛେଁ ଏଇ ଭିଡିଓ ମାନଙ୍କୁ କିନି ଦେଖୁନ୍। ଆଦି, ଆଦି। ପାଣି ପିଇ ପିଇ କରୁଛନ୍ ସମସ୍ତେ। ନାଚି ନାଚି ହାଲିଆ ଲାଗିଗଲା, ପାଣି ଟିକେ ପିଇଦେମା। ପାଣି ପିଇଲେ ପେଟ ହକଲ ହକଲ ଭାଇ, କମ୍ ପାଣି ପିଉଛେ। କେତେ ପରିଶ୍ରମ କରିଛେ ଆପଣମାନଙ୍କ ଲାଗି, ଟିକେ ଲାଇକ୍ ଟେ ଦେଇଦଉନ୍। ଆଉ ଲାଲ ତୁ କୁଆଡ଼େ? ଲାଲ ତୁ ପାକା। ଇ ଭିଡିଓରେ କିନି ଦେଖୁନ୍, ଆଗ ଥରେ ବନେଇଥିଲି, ନାଇଁ ମନ୍ ପାଇଲା ମୋର୍, ଆଉ ଭଲ୍ ନାଇଁ ହେଲା କହିଲି। ଇଟା ଦେଖୁନ୍, ପୁଣି କରୁଛେଁ, କରୁଛେଁ, ପୁଣି ଷ୍ଟେପ୍ ଭୁଲି ଯାଉଛେଁ। ଆଉ ଗୁଟେ ଦିନ୍ କି ମୋର୍ ସବୁ ପ୍ରାକ୍ଟିସ୍, ଆଜିନ ପ୍ରାକ୍ଟିସ୍ କରୁଛେଁ, ଇଟା କରିକିନା ସାଙ୍ଗେନ ମୁଇଁ ଭିଡିଓ ବନଉଛେଁ। ଏଟା ଶୁଭକୁ ବତଉଛେଁ, ଦୂରିଆକୁ ଟିକେ ଯା, ତାପରେ ପଛରେ, ଅଧା ଗୀତ ହେଲା ବେଳକୁ ପୁଣି ଦୂରକୁ ଯା, ଦୂରରୁ ଯାଇକି ପୁଣି ଜୁମ୍ କରିକି ଆଣବୁ ମତେ କହିକିରି ତାକୁ ଏଟା କହୁଛେଁ। ଆଉ ଏତ୍କି ପରିଶ୍ରମ କଲା ପରେ କିନି ମତେ ଭିଡିଓଟା ମନ୍କ ନାଇଁ ଆସ୍ଲା ମୋର୍। ଫିର୍ ବି କାଁ କର୍ମା, ପଛରେ ମୁଇଁ ଦେଖିଲି, ଆଗ ଦେଖିଥିଲେ ହୁଏତ ଟିକେ ବଦଳେଇ ପାରିଥିତି ବୋଲ ତ। ଆଉ ଦେଖୁନ୍, ଗଜରାଟା ଟିକେ ଅଧିକ ହେଇଗଲା, ମାନେ ଅଧିକା ଡେଙ୍ଗାର ହେଇଗଲା। ଆଉ ଟିକେ ତଳକ ଦେଇଥିଲେ ମୁଇଁ ହୁଏତ ଭଲ୍ ହେଇଥିତା। ହେଇଯିବା ବୋଲିକି ଭାବଲି ମୁଇଁ। ଏବେ ଭିଡିଓରେ ଦେଖିଲା ବେଳକୁ ଭଲ୍ ନାଇଁ ଲାଗୁ। ଆଉ ଯେତେବେଳେ ମୁଇଁ ସର୍ଟଟା ଦେଖିଲି କିନି ରିଲ୍ସଟା, ସେଥିରେ ବି ମତେ ପସନ୍ଦ ନାଇଁ ଲାଗଲା। ଅଲଗା ସାରି କାଲକି ଆର୍ ଥରେ ବନେଇମି। ଆଉ ଫେର୍ BTS video ଆପଣମାନଙ୍କୁ ଦେଖେଇବି, କେନ୍ତି କାଣା ବନଉସି ମୁଇଁ ଯେ। କେ ଜାନେ କାଲକି ହେଇପାରବା କି ନି ଯେ, ମାନେ ଯୁଡ଼େ ମୋବାଇଲ୍ ହେଲେ ଯାଇକିରି ଗୁଟେଥିରେ ମୁଇଁ ଭିଡିଓ ବନେଇମି ଆର୍ ଗୁଟେଥିରେ ରିଲ୍ସ, ଦୁଇଟା ଯାକ ବନେଇ ହେବା। ତାପରେ ଏଟା ଦେଖୁନ୍, ବହୁତ ଚେଷ୍ଟା କଲା ପରେ ଯାଇକି ହେଲା। ତାପରେ ଭଜନର ଟିକେ କିଛି ଗୀତ କର୍ମା ଏବେ। ଚାଲୁନ୍, ଏଇଟା ହେଇଗଲା ଏତ୍କି। ଆଉ ଶାଢ଼ୀଟା ଚେଞ୍ଜ କରବି କି ଏଥିରେ କଲେ ହେବା ଯେ। ଆଉ ଚାଲୁନ୍ ଟ୍ରାଏ କର୍ମା ଭଜନଟେ। ଭଜନଟେ ହେଥିରେ ମୋର୍ ଥିଲା, ଦେଖ ତ କାଇଁ ଭଜନଟେ ତ ଅନିକି ସେୟାର କରିଥିଲି ଯେନ୍। ହେତିକି କାଟିଦେଲି। ସେ ଗୀତଟା ଦେଇଥିଲି, ଆଉ ମନକୁ ଚୋରେଇ, ଗଜରା ଗଭାବାଲି। ନେକ୍ସଟ ଗୀତ ଗଲା ଯେନ୍ ଗୀତଟା, ମ୍ୟୁଜିକ୍ ତ ମୁଇଁ ମ୍ୟୁଟ୍ କରିଦେଇଛେ, ଆପଣମାନେ ଜାଣିପାରବେ କି ନି କିଏ ଜାନେ। ଆଉ ଇଟା ଯେ ଦେଖୁନ୍, ମାଟି ଲାଗେ ମୋତି ପରି, ଖରା ଲାଗେ ହୀରା, ପ୍ରେମର ଏ ପାଗ ଆଜି ସତେ ସୁନା ଝରା। ହେ ଗୀତଟା ଏଟା ମୁଇଁ ଟ୍ରାଏ କରୁଛେଁ ଦେଖୁନ୍। ତାର୍ ପରେ ଯାଇକି ମୁଇଁ ଭଜନ କରବି ବୋଲିକି ଭାବୁଛେଁ। ଆଉ ଇ ରିଲ୍ସଟା ମୁଇଁ ଦେଇ ନାଇଁ ପାରିଲି ଟିକେ, ନୁହେଁ କରେଁ ତ। ନୁହେଁ କରେଁ ବୋଇଲେ ସେଭ୍ ନୁହେଁ କରି, ନାଇଁ କରି ନ ୟାର୍, ମନେ ନାଇଁ, ଏଡିଟିଂ କଲା ବେଳକୁ ଏବେ ଭାବଲି। ଆଉ ତାର୍ ପରେ ଦେଖୁନ୍, ଏଟା ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନ, ଆର୍ ମୁଇଁ କିଛି ବି ଭିଡିଓ ନାଇଁ ବନେଇନ। ତାର୍ ପରେ ଏଟା ବିରି ଗଣ୍ଡେ ଦେଖୁନ୍ ବୁତରେଇ ଦେଇଛେଁ, ଆଉ ମୁଇଁ ଦେଖଉଛେଁ ଆପଣମାନଙ୍କୁ ଏଟା ବରା କରବି ବୋଲିକିରି ଦେଖଉଥିଲି, ବାକି ବରା ସକାଳେ ଯାଇକି କରବି, ନେକ୍ସଟ ଭିଡିଓରେ ଦେଖବେ ସେଟା। ଏଟା ଦେଖୁନ୍, କାଉତି ଗଣ୍ଡେ ତୋଳି ଆଣିଥିଲି ମୁଇଁ, ମାନେ ବଡ଼ ଝୁଣୁଗ ପୋଡ଼ିଗଲା ଯୁଡ଼େ, ଗୁଟେ ବି ଫେର୍। ଆଉ ଦେଖଲା ବେଳକୁ, ଭିଡିଓରେ ଦେଖେଇଲା ବେଳକୁ ପୋଡ଼ିଗଲା ତଳେ। ଏଟା ସିଝେଇ ଦେବି। ଆରୁ କେନେ ଥିବି, କେନେ ଥିବି, ଯେତେ ଜାଗା ହେଲେ ବି ମତେ ନାଇଁ ଅଣ୍ଟେ ବୋଲ ତ, ଏତ୍କିଟେ ଜାଗା ଅଛେ, ଫିର୍ ବି ମୁଇଁ ପୁଚରେ ପୁହରେନ୍ ଡଗର୍ ସେନେ ସେନେ ସବୁ ରଖିକିରି ମୁଇଁ ପୁଚରା କାମ୍ କରସିଁ, ଆଉ ଜାଗା ନାଇଁ ହେସି ମତେ। ଲୋକମାନେ ଟିକେ ଟିକେ ଜାଗାରେ କେତେ କାଣା ରଖି ପକେଇସନ୍, ମୁଇଁ ଯେ ଯେତେ ଜାଗା ହେଲେ ବି ମତେ ନାଇଁ ଅଣ୍ଟେନ। ଆଉ ଏଇଟା ଅମିତ କହୁଥିଲା ଏଟା ମିଲମିକର୍ ରାନ୍ଧିଦେ, ମାନେ ସୋୟାବଡ଼ି ରାନ୍ଧିଦେ, ରାନ୍ଧିଦେ କହୁଥିଲା। ତାରପରେ ଏଇଟା ମୁଇଁ ତାର୍ ଷ୍ଟାଇଲରେ ମିଲମିକର୍ ଟିକେ ରାନ୍ଧି ଦଉଛେଁ ଦେଖୁନ୍। ଏଟା ତେଲ୍ ଟିକେ ଦେଇଦେବି ଆଉ ପିଆଜ ଦେଇଦେଇକି ଶୁଖା ମିଲମିକର୍କେ ଦେଇଦେଇକି ଟିକେ ପୁଡ଼ପୁଡ଼ିଆ ହେବା ତକେ ଭାଜିଦେବି। ତାରପରେ ପାଣି ଟିକେ ଦେଇଦେଲି, ଦେଇଦେମା ଆଉ ସେଥିରେ ଦେଇଦେମା ଲଙ୍କା ଗୁଣ୍ଡ ଟିକେ ଆଉ ମିଟ୍ ମସଲା ଟିକେ ଆଉ ହଳଦୀ ଗୁଣ୍ଡ ଟିକେ ଆଉ ଲୁଣ। ବାସ୍, ସେତ୍କି ଦେଇଦେବି। ଆଉ ଟମାଟୋ ଟିକେ ଦେବାର୍ କଥା, ବାକି ମୋର୍ ପାଖରେ ଟମାଟୋ ନାଇଁ ଥାଇ, ତ ହେଥିଲାଗି ମୁଇଁ ଟମାଟୋ ନାଇଁ ଦିଏ। ଆଉ ଏଇଟା ବେସର ଯୁଡ଼େ ଦେଇଦେମା, ଦେଖୁନ୍, ଫୁଟେଇଦେମା। ତାର୍ପରେ ମୁଇଁ ପିଆଜକୁ ଦେଇଦେବି। ଆର୍ ଝୁଡ଼ୁଙ୍ଗକୁ ସିଝେଇଦେମା କାଉତିକି, ସେଟା ଖାଇଦେମା। ସନ୍ଧ୍ୟା ଟାଇମ୍ରେ ଟିକେ ଭୁକ ଭୁକ କଲା କିନି ମତେ। ଆଉ ଝୁଡ଼ୁଙ୍ଗା ଖଣ୍ଡେ ଥିଲା, ମୁଇଁ ବେଳା ଟାଇମ୍ରେ ଆଣିଥିଲି ଯେନ୍, 10-11 ବଜେ ଯାଇଥିଲି ତ ବାର୍କେ, ତ ହେନୁ ଗଣ୍ଡେ ଧରି ଆସିଥିଲି। ତାର୍ପରେ ଆଣିକି ରଖିଦେଇଥିଲି। ଆମେ ନାଇଁ ରାନ୍ଧିନ, ଆଣିକି ରଖିଦେଇକି ହେଟା ରିଲ୍ସ କରି ପଳେଇଥିଲି। ମାନେ ମାଇଁ ହେବେ କିନି ଆଶା ଦିଦି ଘର ଗାଁ ବୁଟରେ ତାଙ୍କ ଘର, ଆଉ ସେନ୍କି ମୁଇଁ ଯାଇଥିଲି। ଇଟା ଯେ ଅମିତ ଆସିକିରା କହୁଛେ, ମିନି ମିକର୍ ୟା ଓ, ମୁଇଁ ମିନି ମିକର୍ ଖାଇମି, ଖାଇମି କହୁଛେ ଇଟା ଡେଗି ଡେଗିକିରି। ଆଉ ଖାଇବି, ଖାଇବି, ଇଟା ଖାଇମି, ଖାଇମି ହେଇଯାଏସି। ଆର୍ ଭାଷାଟା କିନ୍ତୁ ସମ୍ବଲପୁରୀ ଆଡ଼କ ପଳେଇ ଯାଉଛେ ବୋଲ ତ, ମୋର୍ ଯେତେ ଯାହା ଚେଷ୍ଟା କଲେ ବି। ଆଉ ଭିଡ଼ିଓ ଧଇଲା ଅଲଗା ବେଲେ କିନି ମୋର୍ ଭାଷା ଟିକେ ବି ନାଇଁ ବଦଲେ, ବଉଦିଆ ବଉଦିଆ ହେସି। ଆର୍ କ୍ୟାମେରା ଧଇଲେ ଆର୍ ଭଏସ୍ ଓଭର୍ ଦେଲା ବେଳକ କିନି ମୋର୍ ଟିକେ ସମ୍ବଲପୁରୀର ଭାଷାଟା ପଳେଇ ଯାଏସି ବୋଲ ତ। ବୋଇଲେ ମୁଇଁ ସମ୍ବଲପୁରୀ ମାନଙ୍କରଟା ଦେଖ୍ସିଁ କିନି, ମୁଇଁ ବହୁତ ଥର କହିଛେଁ, ଏବେ ବି କହୁଛେଁ, ତ ହେଥିଲାଗି ମୁଇଁ ସମ୍ବଲପୁରୀର ଭାଷା ଟିକେ ହେଇଯାଉଛେ, ଆଉ କାଁ କର୍ମା। ଇଟା ଦେଖୁନ୍, ଉପରେ ଆର୍ ଗୁଟେ କୁବି ଥୁଆ ହେଇଛେ। ଇ କୁବିଟା ବି 20 ଟଙ୍କା ଦେଇକି ଆଣିଛେଁ ଆର୍ ଗୁଟେ। ଆଉ ଯେନ୍ ଭିଡ଼ିଓଟା ଦେଖିଲେ କିନି, ହେଟା ସକାଳର ଭିଡ଼ିଓ ଥିଲା, ମାନେ ସକାଳେ ରାନ୍ଧିଲି, ରାନ୍ଧି ରାନ୍ଧିକି ଖାଇଲୁ। ଆଉ ଆର୍ ଗୁଟେ କୁବିଟା, ଫେର୍ ଗୁଟେ କୁବି ଆଣିଛେଁ। ଆଉ ଇଟା ଯେ କାଲ୍କି ଛାନ୍ବି ବୋଲିକି ଭାବୁଛେଁ, କେନ୍ତି ହେବା ଯେ କିଏ ଜାନେ। ତାର୍ପରେ ଇଟା ପାଣି ଟିକେ ଦେଇଦେଲି, ଦେଖୁନ୍, ଯେନ୍ଟା କି କହିଥିଲି ମୁଇଁ। ଆଉ ଗଲା ଭିଡ଼ିଓରେ ଯେନ୍ ଦେଖିଲେ, ଆଉ ଗ୍ୟାସ୍ଟା ଗୁଟେ ପଟ ଗ୍ୟାସ୍ ଭାକୁ ଭାକୁ କରସି ବୋଲିଥିଲି। ଦେଖିପାରୁଥିବେ କେନ୍ତି ଭାକୁ ଭାକୁ କରୁଛେ ଯେ, ଆଉ ଗୁଟେ ଥରକେରେ ମନ ନାଇଁ ହେଲା, ଫେର୍ ଲିଭିଗଲା ଭଟ୍ ଭଟ୍ କରିକିନା। ଆର୍ ଥରେ ଦୁଇ ଥର ଥରକେ ମୁଇଁ ଚଲେଇବି। ଇଟା ଲୁଣ ଟିକେ ଦେଇ ଦଉଛେଁ ଏଥିରେ ସେଥିରେ କିରି। କାଉତିରେ ତ ଆଉ କିଛି ନାଇଁ ଦିଅନ, ଖାଲି ଲୁଣ ଟିକେ ଦେଇଦେବି ଆଉ ଥାଳିରେ ଢପେଇ ଦେଲେ ସେ ତାର୍ ତାର୍ ସିଝୁଥିବା। ଆଉ ଇଟା ମିନିମିକର୍ରେ ସବୁ ଦେଇ ଦଉଛେଁ ମୁଇଁ, ଗୁଣ୍ଡ ଗୁଣ୍ଡା ଟିକେ ଟିକେ ମସଲା ଗୁଣ୍ଡ ଗୁଣ୍ଡା, ହଲ୍ଦି ଗୁଣ୍ଡା, ଲୁଣ, ଆଉ ତାର୍ପରେ କାଣା ଗୋଟେ ଖୋଜୁଛେ, ଲଙ୍କା ଗୁଣ୍ଡ ଟିକେ ଏଇଟା ଖୋଜୁଥିଲି ମୁଇଁ। ଆର୍ ତାର୍ପରେ ଆର୍ ଥରେ ଗ୍ୟାସ୍ଟା ଜଲେଇବାର୍ ଲାଗି ଚେଷ୍ଟା କର୍ମା ଟିକେ। ଏଟା କିଏ ଗୁଟେ ଦୁକାନ୍କେ ଡାକ୍ଲା, ଦୁକାନରେ ଦେଇକିନା ଫେର୍ ଆସୁଛେଁ। ଆଉ ଦୁକାନ ସମ୍ଭାଳିକି ଆଡ଼େ ରୋଷେଇ ବି ଚାଲିଛେ। ଫୁଟୁଛେ ତୁନଟା ଦେଖୁନ୍, ଏଟା ଫୁଟି ଫୁଟିକିରି କମ୍ ପୁରା ହେଇଗଲେ କିନା, ଆଉ ହେଇଗଲା ମୋର୍ ରେଡି। ଅମିତ୍ କିନି ଏନ୍ତିଟା ଖାଇବାର୍ ଲାଗି ଭଲ୍ ପାଏସି, ମାନେ ଇ ସୋୟା ବଡ଼ି ଖାଇବାର୍ ଲାଗି। ଆର୍ ତାହାକେ ତରକାରୀ ଫରକାରୀ କଲେ ଆଳୁ ଉଳାରେ ମିଶେଇକି ତାହାକୁ ପସନ୍ଦ ନାଇଁ, ଖାଲି ଏନ୍ତିଟା ହିଁ ସେ ଖାଇସି। ମୁଇଁ ଯେବେ ବି ମିନିମିକର୍ ରାନ୍ଧିବି କିନି, ଆପଣମାନେ ଦେଖିଥିବେ, ଏନ୍ତି ହିଁ ମୁଇଁ ରାନ୍ଧସି। ଦେଖୁନ୍, ଗ୍ୟାସ୍ଟା ଭଟ୍ ଭଟ୍ କଲା, ଫେର୍ ଲିଭିଗଲା। ଦେଖୁନ୍, ଆର୍ ଥରେ ଅନ୍ କରିକି, ଆର୍ ଥରେ ଅଫ୍ କରିକି ଅନ୍ କରିବି, ଫେର୍ ଜଲେଇବି। ଆର ପଟୁ ମାଇଲି ଯେ ଏଇଟା ଦେଖୁନ୍ ଜଲ୍ଲା। ତାର୍ପରେ ଏଇଟା ଆମେ ଥାଳିଟେ ଖାପିଦେଲେ ସେ ତାର୍ ସିଝୁଥିବାନ। ସନ୍ଧ୍ୟା ଟାଇମ୍ରେ ଏଟା ଖାଇଦେଲେ ଟିକେ ଭୋକ୍ଟା କମିଯିବା। ଆଉ କେନେ ବେଲେ ବୁଡ଼ୁ ବୁଡ଼ୁ ଭାତ୍ ଖାଇ ହେସି ଯେ, ଫିର୍ ବି ତ, ତଥାପି ଆମର 7:30, 7:30 ବେଲକୁ ଖାଇ ଖୁଆ ସାରସୁଁ ଆମେ ଭାତ୍ ପେଜ ସବୁ। ଆଉ ଅଧା ମାନେ 10ଟା 11ଟା ହେଉଛେ ଖାଉ ଖାଉ। ମତେ ଆମକୁର୍ କିନ୍ତୁ ନାଇଁ ହେସି 10ଟା 11ଟା। ମୁଇଁ ଦୁକାନ ବନ୍ଦ କରସି 8 ବଜେ। ଏଇଟା ଶୀତ ଦିନ କିନି ଟିକେ ଜଲ୍ଦି ଦୁକାନ ବନ୍ଦ କଲେ ଯାଇକିରି, ହଦ୍ରା ଲାଗ୍ସି ଦିନ ତକ ଇନକି ସେନକି ହେଇ ହେଇକିରି, ଆଉ ମତେ ହାଲିଆ ଲାଗ୍ସି। ତ ମୁଇଁ ହେଥିଲାଗି ଜଲ୍ଦି ଟିକେ 8 ବାଜିଲେ ଦୁକାନ ବନ୍ଦ କରସି ଆରୁ ଖାଇ ପିଇକିରି ଶୁଇସି। ଶୁଇଲା ବେଲକେ ହେ 9, 10, ମତେ 10 ନାଇଁ ହୁଏ ଯେ, ହେଲେ ହେ 8:30 କି 9 ହେସି। ମୁଇଁ ଭିଡ଼ିଓ ଏଡ଼ିଟିଂ କରବି କାଲ୍କେ ଲାଗି, ଆଜି ଲାଗି, ଏନ୍ତି କିନା ଆଜିର ଭିଡ଼ିଓ କାଲ୍କି, କାଲିର ଭିଡ଼ିଓ କାଲ୍କି, ଏନ୍ତି ଦେଇ ଦେଇକିନା ଗୁଟେ ଦିନର ଭିଡ଼ିଓ ଗୁଟେ ସେଦିନ ନ ଦେବା ଲାଗି ସମ୍ଭବ ନାଇଁ ହେଇପାରେ। ଯେନ୍ ଦିନ ବି ଗୁଟେ ଦିନର ଭିଡ଼ିଓ ଗୁଟେ ଦିନ ନ ଦେବା ଲାଗି ହେସି କିନି, ସେଦିନ ବହୁତଟେ ଭିଡ଼ ହେସି। ଫିର୍ ବି ଯେନ୍ ଦିନ ଭିଡ଼ିଓ ନାଇଁ ଥିବା କିନି, ଯେନ୍ ଦିନଟା ସେଦିନ ଦେବା ଲାଗି ମୁଇଁ ଚେଷ୍ଟା କରସି। ପ୍ରତ୍ୟେକ ଦିନ କିନ୍ତୁ ଗୁଟେ ଗୁଟେ ଭିଡ଼ିଓ ଦେବାକୁ ବାଧ୍ୟ ଲାଗିଯାଏସି ଆମକୁ, ମତେ ବେଳେ ବେଳେ ବଲ ତ। ଇଟା ଦେଖୁନ୍, ଝୁଣଗା ହେଇଯାଇଥିଲାନ, ସିଝି ଯାଇଥିଲାନ। ଇଟା ମୁଇଁ ଠିଆ ହେଇକିନ ହାତରେ ଧରିକିରି ଖାଉଛେଁ ଦେଖୁନ୍, ଆରୁ ଦୁକାନରେ କିଏ ଗୁଟେ ଡାକୁଛେ ବୋଲିକିରି ଦେଖୁଥିଲି। ଇଟା କଥା ହଉଥିଲେ ବୋଲେ ତ ସାମାନ ଦେଇ ଆସ୍ବା ଲାଗି ନାଇଁ ଡାକୁଥାଇ, କଥା ହେବାର୍ ଲାଗି ଇଟା ଡାକୁଥିଲା ଜଣେ। ମାନେ ସବୁବେଳେ ମୋର୍ ଭିଡ଼ିଓରେ ସେ ଦେଖସନ୍। ଭିଡ଼ିଓ ଷ୍ଟାର୍ଟିଂରୁ ବି ତାହାକୁ ମୁଇଁ ଦେଖେଇଥିଲି, ଯେନ୍ ଦୁକାନ ମୁହଁରେ ଠିଆ ହେଇଥିଲେ କିନି ସେମାନେ। ଆଉ ଇଟା ମୁଇଁ ଖାଇ ଖାଇକିରି ଇଟା, ଇନେ କହ କାହା ଯାହା କହିବାର କଥା ବୋଲିକି ଇଟା ତାହାକୁ ମୁଇଁ କହୁଥିଲି। ଆଉ ଇ ସିଝଲା କାଉ କିନି ବହୁତଟେ ମସ୍ତ ଲାଗ୍ସି, ଭଲ୍ ଲାଗ୍ସି ମତେ। ଆଉ ମୁଇଁ ତ ଏନ୍ତିଟା ହିଁ ମତେ ପସନ୍ଦ। ଆଉ କାଉ ଡାଲି ଯେତ୍କି ଖାଇବାର୍ ଲାଗି ଭଲ୍ ନାଇଁ ଲାଗେ, ଆଉ ଏନ୍ତିଟା ଖାଇବାର୍ ଲାଗି ହିଁ ଭଲ୍ ଲାଗ୍ସି। ଆଉ ଇନେ ହିଁ ଭିଡ଼ିଓଟା ରଖମା। ଆଉ ଗଲା ଥର ଟିକେ କମ୍ ଛୋଟ୍ଟେ ଭିଡ଼ିଓ ହେଇଯାଇଥିଲା, ଏଥର ଟିକେ ଲମ୍ବା ଭିଡ଼ିଓ ହେଇଯାଇଛି। ଆଉ ଦେଖିବେ ଆପଣମାନେ, କାଁ କହିବି ଆରୁ। ଖାନା ପିନା ସରିଲା, ଇନେ ଭିଡ଼ିଓ ରଖମା, ଦେଖାମା ନେକ୍ସଟ ବ୍ଲଗ୍ରେ। ସେ ପର୍ଯ୍ୟନ୍ତ ଟାଟା।